ଆମର୍ ଦିନ୍ର ଶୁରୁବାତ୍ ତ ଇ ଜାଗାରୁ ହେସି, ଜାନିଥିବେ। ଯେନ୍ ମାନେ ଆମର୍ ପୁରୁଣା ବ୍ଲଗ୍ ମାନେ ଦେଖୁଥିବେ, ଜାନିଥିବେ, ଇଟା ହଉଛେ ଆମେ ବରା ପକଡ଼ି ଡେଲି ଆମେ ଘରେ ଛାନିକରି ବିକସୁଁ। ହେଲେ ଖରା ମାସ୍ ହେବାର୍ ଲାଗି ବୋଲିକରି କିନି ଟିକେ ଇହାଛେନ୍ ଛନାପନା ଟିକେ ନା କମ୍ କରିଥିବି, ଯେନ୍ଟା କି ମୁଇଁ ବ୍ଲଗ୍ରେ ବି ଦେଇ ନା ପାରବାର୍। ହେଥିର୍ ଲାଗି ଖାଲି ଗହମ ବରା ଆଉ ପକଡ଼ିଟା ଛନା ହଉଛେ, ବାକି ଜିନିଷ୍ ମାନେ କିଛି ଇହାଛେନ୍ ନା ବନାବାର୍ ନ ବେଶୀ। ଖରା ତ ଲୋକ୍ ଟିକେ ଖାଇବାର୍ କେ ଏତେ ପସନ୍ଦ ବି ନା କରନ୍ କିନି। ତାପରେ ଇଆଡ଼େ ଆମର୍ ଦୁକାନ ବି ଖୁଲି ନେଇଥିଲୁ ନା, ଲିପି ଏଟା ଦୁକାନ ବିକବାର୍ଟା ବି ମୂଲ୍ କରି ନେଇଥିଲୁ ନା, ମତେ ପଇସା ଦେଲେ ଏଟା ଭଞ୍ଜାବାର୍ ଲାଗି। ତ ମୁଇଁ ପଲେଇ ଯାଇଥିଲି ଭଞ୍ଜେଇ। ଆଉ ଦୁକାନ ଖୁଲବାର୍ କାରଣ ଇଟା ଯେ କିନି ଆମର୍ ହେନୁ ଟିକେ ଜଲ୍ଦି ଜଲ୍ଦି କାମ୍ କରବାର୍ ଲୋକ୍ ଯାଏସନ୍, ତ ସେଥିର୍ ଲାଗି ବୋଲିକରି। ଆଉ କିଛି ଟାଇମ୍ ଗଲା, ନାସ୍ତା ପାଏନ୍ ଆମର୍ ସବୁ ସରି ଯାଇଥିଲା। ତାପରେ ପଲେଇ ଯାଇଥିଲେ ଏଇଟା କଣ୍ଟାପଲିଆ, ତାକର୍ ନ ବି କିଛି ସାମାନ୍ ରଖବାର୍ ଥିଲା, ଯେନ୍ଟା କି ଛୁଆକର୍ କୁରକୁରି ମାନେ, ବିସ୍କୁଟ୍, ଚକୋଲେଟ୍, ଏନ୍ତା କିଛି ନୂଆ ନୂଆ ଆଇଟମ୍ ମାନେ ଆନସନ୍। ତ ତାକର୍ ନ କିଛି ସାମାନ୍ ରଖବାର୍ ଥିଲା, ଆଉ ମତେ ବି କିନି କିଛି କାମ୍ କରବାର୍ କରି ଯିବାର୍ ଅଛେ, ତ ଜଲ୍ଦି ଜଲ୍ଦି ଇମାନଙ୍କର୍ ନ ସାମାନ୍ ଗୁଡ଼ା ମୁଇଁ ରଖି ପକାଲି। ତାପରେ ପଲେଇ ଯିମା ଆମର୍ ଖେତ୍କେ, କାଣା କି ଆଜ୍ ଖେତ୍ରେ ଆମର୍ କିନି ଉଷୋ ମାରବାର୍ ଅଛେ। ତ ଏଟା ମୁଇଁ କିନି ଢୋଲ୍ ଢୁଲା ଧରଲି ଆଉ ପଲେଇ ଆଇଲି ଆମର୍ ଖେତ୍କେ। ଚାଷୀ ବୋଇଲେ ଲୋକ୍ କାଣା ବୁଝସନ୍ ଯେ ସେଟା ମୁଇଁ ନାଇଁ ଜାନି, ହେଲେ କିଛି ଲୋକ୍ ଅଛନ୍ ଇଟା ବୁଝସନ୍ ଯେ ଫଟା ଫୁଟିଟା ଗୁଟେ ପିନ୍ଧିଥିବା, ଯାଇକରି କାଦୋ କୁଦା ଟିକେ ଲାଗିଥିବା ଆଉ ବ୍ୟାଟ୍ରେ କବାର୍ କରୁଥିବା, ସେଟା କୁହାଯାଏସି ଚାଷୀ। ତ ଏନ୍ତା ଭାବିନେସନ୍ ଲୋକମାନେ। ତ ଇଟା ଦେଖ, ମଝିଆଟା ଆମର୍ କିନି ଆଗରୁ ପଲେଇଥିଲା, ସେ ତ ତାର୍ ଉଷୋ ଉଷା ଭରିକରି ମାରବାର୍ ଲାଗି ବି ଷ୍ଟାର୍ଟ କରିନେବା ଏତକର୍, କାଣା କି ସେ ଟିକେ ମୋର୍ ତ ଆଗରୁ ହେଇଥିଲା, ମୁଇଁ ଟିକେ ଦୁକାନ ଦୁକିନି ସିଆଡ଼େ ଟିକେ ଦେଖା ଦୁଖି କରସି ବେଲେ ଟିକେ ମତେ ଆବାର୍ ଲାଗି ଖେତ୍କେ ଟିକେ ଲେଟ୍ ହେଇଯାଏସି। ତାର୍ କେତେ ପ୍ରକାରର୍ ଉଷୋ ମାନେ ମିଶା ହଉଛେ, ଦେଖି ପାରୁଥିବେ, ଚାର୍ ପ୍ରକାରର ମିଶା ହଉଛେ, ଯେନ୍ଟା କି କିଛି ଭିଟାମିନ୍ ଅଛେ, ତାର୍ ସାଙ୍ଗେ କିଛି ପୋକ୍ ମାନେ ଲାଗିଛନ୍ ବେଲେ ସେ ପୋକ୍ ଲାଗି ଉଷୋ ଅଛେ। ତ ସବୁକେ ଏଟା ମିଶେଇ ମୁଶା କରି ଇହାଚିନି ମାରବାର୍ଟା ମୂଲ୍ କର୍ମା, ମୁଇଁ ବି ମାରମି ବଲ ତ। ଆଉ ଦୁହି ଲୋକ ନା ମାରଲେ ନା ସରେ, କାଣା କି 8-10 ଢୋଲ୍ ଲାଗିଯାଏସି, ଜହ ପଚକର୍ ଲାଗ୍ସି। ତ ଏକଲା ଜଣେ ମାରବା ବେଲେ ଟିକେ ବହୁତ କଡ଼ା ହେଇଯାଏସି। ତାପରେ ଏଟା ଦେଖିପାରୁଥିବେ ମୋର୍ ଚେହେରାର ହାଲତ କାଣା ହେଇଛେ ଯେ, କାଁ କର୍ମା କହ, ଏଟା ଖରା ଏତେ କରୁଥିଲା ଯେ ନା କାଣା କରବ କହ, ସେଥିର୍ ଲାଗି ବୋଲିକରି ଏନ୍ତା ହେଇଥିଲା। ତ ଏଟା ମାରବାଟା ଷ୍ଟାର୍ଟ କରି। ଆଜକାଲିର୍ ଦୁନିଆରେ କିନି ଯେନ୍ କି ତୁମେ ଟୁକେଲ୍ ଟୁକଲା ଦେଖିଯିବ କି ଜାଣା କରିଯିବ, କାଁ କାମ୍ କରୁଛ ବେଲେ କିନି ଚାଷ୍ କାମ୍ କରସି ବେଲେ କିନି ଲୋକ୍ କିନି ତମକୁ ହସିକରି ଉଡ଼େଇ ନଉଛନ୍। ତ କାଁ କର୍ମା, ହେଲେ ସେମାନେ ଇ ଜିନିଷଟା ନା ଭାବବା, ଯଦି ଚାଷୀ ଯଦି ଚାଷ୍ ନା କଲେ ଲୋକ୍ କାଣା ଖାଇବେ ବୋଲିକରି। ତ ଚାଲ ସେ କଥାକେ ଛାଡ଼, ଆଉ ଆଜିର ମିନି ବ୍ଲଗ୍ କେନ୍ତା ଲାଗୁଥିଲା କମେଣ୍ଟ ମାଧ୍ୟମରେ ବହୁତ ସାରା କମେଣ୍ଟ।